ଓଗୋ, ଦୁନୁ ଜକେ ଆସ ତ ଇଆଡ଼କେ। ଦେଖି ଆସ, ତୁମର ନାତି କମ୍ପ୍ଲେନ ଦେଇ ଆଇଛନ୍ ଇ ଦୁହି ରାଧା ଦୂତୀ। କାଁ ହେଲା? ଏ ବା, ନା ହଗି ବେ, ନା ହଗି। ଇ ବାବା, କାହିଁ ପଳଉଛ? ଆସ, ତୁମେ ଦୋଷ ନାଇଁ କରୁଛ, କାହିଁ ଲୁକି ଯାଉଛ? ଇଆଡ଼କେ ଆସ। ଆଁ? ଜଲଦି ଆସ ଇଆଡ଼କେ। ନା ହଗି ମୁଇଁ। ହଗୋ, ତମେ ହଗିଛ କି ନି, ସତ୍ କହ ତ। ତମର କନିଆ ଆମର ସାଙ୍ଗେ ରେନ୍ଧୁଛନ୍। ତୁମେ ଇଟା ଭଲ୍ କାମ୍ ନାଇଁ କରବାର୍ ଗୋ। ତୁମର ଲାଗି ବୋଲି ମାଇପି ମାନେ ଆସିକରି ମତେ ପାଟ୍ ପାଟ୍ ଶୁନାବେ, ହେଁ? ଇଟା ଠିକ୍ କାମ୍ କରୁଛ ତୁମେ କାଁ କହ ତ? ଛି ରେ ମା। ମୁଇଁ କାଁ ଭୁଲ୍ କାମ୍ କଲି? ମଦାଙ୍ଗ ଟିକେ କୁଡ଼ି ଯିମି ଯେଟା ହଗି ଗଲି ମୁଇଁ। ହାଁ? ମୁଇଁ ନା ହଗି ଗୋ ଭୁଆସେନ୍। ତମେ ହଗିଛ, ଡେଲି ଡେଲି ଗଦା ଗଦା ହଗୁଛ, ବୁଝଲ? ମୁଇଁ ମରିଗଲି ଗୋ ବୁଆ। ଇ ମୋର୍ କନିଆ ଯେ ଜାଣା କହେଲେ ନା କେଁ, ସମସ୍ତଙ୍କର କଥା ବିଶ୍ୱାସ କରୁଛେ। ଆରେ ମୁଇଁ ତ ହେତେ ବେଲୁ ତତେ କହୁଛେଁ ନା ହଗି, ନା ହଗି, ନା ହଗି ବୋଲି। ତୁଇ କେନ୍ତା ତତେ ଯେ ଜାଣା କହେଲେ ତୁଇ ମାନି ଯାଉଛୁ, କଥା କହ ତ? ତୁଇ ମତେ ଚିହ୍ନିଛୁ କି ନା କହ ତ? ହେଁ? ମୁଇଁ ତ ତତେ କହୁଛେଁ କି ବାର ବାର ନା ହଗି ବୋଲୁଛେଁ। ସତ୍ କହ ତ ରେ ଝିଟପିଟି। ଶୁନଲୁ, ଝିଟପିଟି ବି ଟକ୍ ଟକ୍ କଲା।